ହ୍ୟାଲୋ ଫ୍ରେଣ୍ଡସ୍, ଆଜି ଗୁଟେ ଅଲଗା ପ୍ରକାରର ନଡ଼ିଆର ଲଡୁ ବନାମା। ଆଉ ଇଟାକେ ମୁଇଁ ଗୁଡ଼୍ ଆଉ ବହୁତ ସାରା ଡ୍ରାଏ ଫ୍ରୁଟ୍ସ ଦେଇକରି ବନାମି, ଯେନ୍ଟା କି ହେଲ୍ଦି ଆଉ ପୁରାପୁରି ଟେଷ୍ଟି ଆଉ ବହୁତ ହି ସିମ୍ପଲ୍, ବହୁତ ଜଲ୍ଦି ବନେଇ ପାରବେ, ପୁରା 5ରୁ 10 ମିନିଟ୍ରେ ଯିଏ ବି ବନେଇ ପାରବେ। ବହୁତ ହି ଇଜି ପ୍ରୋସେସରେ ବନାମା। କି ସରସ୍ୱତୀ ପୂଜା ଆସୁଛେ, ପୂଜାରେ ଆପଣମାନେ ଏଇ ଲଡୁ ବନେଇ କରି ଭୋଗ ଲଗେଇ ପାରବେ କିମ୍ବା କିଛି ବ୍ରତରେ ବି ବନେଇ କରି ତାକେ ଖାଇ ପାରବେ। ତ ରେସିପିଟା ଷ୍ଟାର୍ଟ କରବାର ଆଗରୁ ଯେନ୍ ମାନେ ବି ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରବାର ବେଲେ ଗୁଟେ ସବସ୍କ୍ରାଇବ୍ କରିଦଉନ୍, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଗୁଟେ ଆଉ ସେୟାର ଗୁଟେ କରିଦେବେ। ତ ଏବେ ଆସୁନ୍ ଆମେ ରେସିପିଟା ଷ୍ଟାର୍ଟ କର୍ମା। ତ ଇନ ଦେଖୁନ୍, ମୁଇଁ ଗୁଟେ ନଡ଼ିଆକେ ଫଟେଇ କରି ଏନ୍ତା ଛୋଟ୍ ଛୋଟ୍ କରି କାଟି କରି ଇଟାକେ କ୍ଲିନ୍ କରି ନେଇଛେଁ। ଆଉ ଇନ ମୁଇଁ ଗ୍ରାଇଣ୍ଡିଙ୍ଗ ଜାର୍ଟେ ନେଇଛେଁ। ଆପଣମାନେ ଚାହେଁବେ ବେଲେ ନା ନଡ଼ିଆକେ କୁରି ବି ପାରବେ, ଆଉ ଏନ୍ତା କାଟିଦେବେ ବେଲେ ନା ଗ୍ରାଇଣ୍ଡିଙ୍ଗ କଲା ବେଲେ ଟିକେ ଇଜି ହେଇଯାଏସି। ଆଉ ଆମେ ଇଟାକେ ପୁରା ଫାଇନ୍ କରି ଗ୍ରାଇଣ୍ଡିଙ୍ଗ ନି କରୁ, ଟିକେ ଟିକେ ଖାଲି କର୍ମା, ଯେନ୍ତା କି ଟିକେ ଗ୍ରାଇଣ୍ଡ ହେଇଯିବା ତ ଟିକେ ନଡ଼ିଆ ବି ଟିକେ ଟିକେ ଥିବା, ତ ଲଡୁରେ ଭଲ୍ ଟେଷ୍ଟ ଆସ୍ବା। ଦେଖିପାରୁଥିବେ ଇ ପ୍ରକାରରେ। ତ ଇନ ମୁଇଁ ଦୁଇଥର କରି ଏନ୍ତା ଗ୍ରାଇଣ୍ଡ କରି ନେଇଛେଁ। ଆପଣମାନେ ଚାହେଁବେ ବେଲେ କୁରି କରି ବି ନେଇ ପାରବେ। ତ ଏବେ ଇନ ମୁଇଁ ନଡ଼ିଆକେ ଗ୍ରାଇଣ୍ଡିଙ୍ଗ କରି ନେଇଛେଁ। ଆଉ ଇଆଡ଼େ ମୁଇଁ ଗୁଟେ କଢ଼େଇ ଗରମ ହେବାର୍ ଲାଗି ରଖିଦେଇଥିଲି। ଆଉ ଇନ ମୁଇଁ 1 ଚାମଚ ବାଗି ଘି ଦଉଛେଁ। ଆଉ ଅଧା କଟୋରି ବାଗି ଇନ ମୁଇଁ ମୁଗଫଲି ନେଇଛେଁ। ଆଉ ମୁଗଫଲିକେ ବି ଟିକେ ଭାଜି ଦେମା, ତାର୍ କଲର୍ ଟିକେ ଚେଞ୍ଜ ହେବାର୍ ତକ୍। ତ ଏବେ ଦେଖୁନ୍, ଇନ ମୁଗଫଲିର କଲର୍ ଟିକେ ଚେଞ୍ଜ ହେଇଗଲାନ, ବେଲେ ଟିକେ ଇଟା ଭାଜି ହେଇଗଲାନ। ଇଟାକେ କାଢ଼ି କରି ଟିକେ ଥଣ୍ଡା ହେବାର୍ ଲାଗି ଛାଣିଦେମା। ଆଉ ଇନ ମୁଇଁ ନେଇଛେଁ କିଛି ଆଲମଣ୍ଡ ଆଉ କାଜୁ। ଆଲମଣ୍ଡ ଆଉ କାଜୁକେ ବି ଟିକେ ଏନ୍ତା ଭାଜି ଦେମା। ତ ଏବେ ଦେଖୁନ୍, ଆଲମଣ୍ଡ କାଜୁ ବି ଟିକେ ଭାଜି ହେଇଗଲାନ, ଇଟାକେ ବି କାଢ଼ିଦେମା ଆଉ ଇଟାକେ ବି ଥଣ୍ଡା ହେବାର୍ ଲାଗି ଛାଣିଦେମା। ଘିରେ ଏକା, ସେ 1 ଚାମଚ ଘିରେ ଏକା ମୁଇଁ ସବୁକେ ଭାଜଲି। ଆଉ ଏବେ ଏଟାକେ ଥଣ୍ଡା ହେବାର୍ ଲାଗି ରଖିକରି ଇନ ଯେନ୍ ନଡ଼ିଆକେ ଆମେ ଗ୍ରାଇଣ୍ଡିଙ୍ଗ କରିଦେଇଥିନା, ସେଇ ନଡ଼ିଆକେ ମୁଇଁ ଇନ ଦଉଛେଁ। ଆଉ ନଡ଼ିଆର ପାଣି ଟିକେ ଶୁଖି ଯିବାର୍ ତକ୍ ଇନ ଭାଜ୍ମା। ତ ଏବେ ନଡ଼ିଆଟା ଭାଜି ହେଇଗଲାନ, ଟିକେ ସାଇଡ୍ କରିଦେଇକରି ଇନ ମୁଇଁ 1 କଟୋରି ବାଗି ଗୁଡ଼୍ ନେଇଛେଁ, ଟିକେ ପାଣି ଦେଇକରି ଇନ ଗୁଡ଼୍କେ ମେଲ୍ଟ କରି ନଉଛେଁ। ତ ଇନ ଗୁଡ଼୍ଟା ମେଲ୍ଟ ହେବାର୍ ଭିତରେ ଆମେ ଯେନ୍ ଭାଜି ରଖିଥିନା ଆଲମଣ୍ଡ, କାଜୁ ଆର୍ ମୁଗଫଲିକେ ଟିକେ ଗ୍ରାଇଣ୍ଡ କରିନେମା। ଆଉ କାଜୁକେ, 10ରୁ 12ଟା କାଜୁକେ ନା ମୁଇଁ ଇନ ସାଇଡ୍ କରିଦେଇଛେଁ, ଲଡୁର ଉପରେ ଦେଲେ ଟିକେ ଭଲ୍ ଦିସ୍ବା। ତ ଏବେ ଇଟାକେ ଟିକେ ଗ୍ରାଇଣ୍ଡ କରିନେମା। ଆଉ ଇନ ମୁଇଁ ସାତ୍ରୁ ଆଠଟା ବାଗି ଗୋଲମରିଚ ଦେଇଛେଁ ଆଉ ତିନ୍ରୁ ଚାର୍ଟା ଇଲାଚି ଦେଇଛେଁ। ଇଟା ପୁରା ଅପସନାଲ୍ ଅଛେ, ଆପଣମାନେ ଚାହେଁବେ ବେଲେ ଦେଇପାରବେ, ନି ଦେଲେ ବି ଚଲବା, ବାକି ଦେଲେ ଲଡୁରେ ଟେଷ୍ଟଟା ଭଲ୍ ଆଏବା। ତ ଇନ ପୁରା ଫାଇନ୍ ପେଷ୍ଟ କରବାର୍ ନିନ, ଇଟାକେ ଟିକେ ଦରଦରା ପଲ୍ସ ମୋଡ଼୍ରେ ଗ୍ରାଇଣ୍ଡ କରବାର୍ ଅଛେ। ତ ଦେଖିପାରୁଥିବେ ଇ ହିସାବେ। ତ ଏବେ ଦେଖୁନ୍, ଆମର୍ ଗୁଡ଼ ବି ମେଲ୍ଟ ହେଇଗଲାନ। ଗୁଡ଼୍ ମେଲ୍ଟ କରବାର୍ କାରଣଟା ହେଲା ଗୁଡ଼୍ରେ ବହୁତ ବାଲି ଗୁଡ଼ି ମାନେ ଥିସି, ବାକି ଇଟା ଇ ଗୁଡ଼୍ରେ ନେଇ ଥାଇ। ଆଉ ଟିକେ ଯେନ୍ତା ହେଲେ ବି ଗୁଡ଼୍ରେ ମଇଲା ବାହାରସି। ତ ଏବେ ସେ ନଡ଼ିଆରେ ନା ମୁଇଁ ଗୁଡ଼୍କେ ଦେଇଦେଲି ଆଉ ଟିକେ ମିକ୍ସ କରିଦେମା ଏଟାକେ ଭଲ୍ କରି, ନଡ଼ିଆଟା ଗୁଡ଼୍ରେ ଯେନ୍ତା ପୁରା ଲାଗିଯିବା। ଆଉ ଯେନ୍ ଗ୍ରାଇଣ୍ଡ କରି ରଖିଥିନା ସବୁ ଡ୍ରାଏ ଫ୍ରୁଟ୍ସକେ ଇନ ଦେଇଦେମା। ଆଉ ଏବେ ଇଟାକେ ସବୁକେ ଭଲସେ ମିକ୍ସ କର୍ମା ଆଉ ପୁରା ଶୁଖା ହେବାର୍ ତକ୍ ଇଟାକେ ଫ୍ରାଏ କର୍ମା, ଯେନ୍ତା କି ଲଡୁର ପାଗ୍ ହେବାର୍ ତକ୍। ତ ଏବେ ଦେଖୁନ୍, ପୁରା ଶୁଖା ହେଇକରି ଲଡୁ ବନାବାର୍ ପାଗଟା ହେଇଗଲାନ। ତ ଏବେ ଆମେ ଇନ ଗ୍ୟାସ୍କେ ଅଫ୍ କରିଦେଇକରି ଇଟାକେ ଟିକେ ଥଣ୍ଡା ହେବାର୍ ଲାଗି ଛାଣିଦେମା। ଟିକେ ଯେନ୍ତା ହାତେ ଯେନ୍ତା ଧରି ହଉଥିବା, ଟିକେ ଉଷୁମ୍ ଥିବା। ତ ଏବେ ଟିକେ ଥଣ୍ଡା ହେଲା ପରେ ମୁଇଁ ଇନ ପ୍ଲେଟ୍ରେ ଟିକେ ଘି ଲଗେଇ ନେଇଛେଁ, ଯେନ କି ଆମେ ଲଡୁ ବନେଇକରି ରଖ୍ମା। ଆଉ ଇନ ମୁଇଁ ହାତେ ବି ଟିକେ ଘି ଲଗେଇ ନଉଛେଁ, ଟିକେ ବନାଲା ବେଲେ ଇଜିଲି ବନେଇ ହେବା। ଏବେ ଯେନ୍ତା ଲଡୁ ବନାସନ୍, ସେନ୍ତା ହିଁ ଆମେ ଲଡୁ ବନଉଛେଁ। ଟିକେ ଟିକେ 1 ଚାମଚ ବାଗି ହାତେ ନେଇକରି ଗୁଟେ କାଜୁ ଦେଇକରି ଇନ ମୁଇଁ ସବୁ ଲଡୁକେ ଏନ୍ତା ସେମ୍ ପ୍ରୋସେସ୍ରେ ବନେଇ ନେଇଛେଁ। ଆପଣମାନଙ୍କୁ ରେସିପିଟା କେନ୍ତା ଲାଗଲା ଯେ କମେଣ୍ଟରେ ବତାବେ, ଆଉ ଥରେ ନିଶ୍ଚୟ ଟ୍ରାଏ କରବେ। ଇ ଆସବାର୍ ସରସ୍ୱତୀ ପୂଜାରେ ଆପଣମାନେ ଇ ଲଡୁ ବନଉନ୍ ଆଉ ଭଗବାନକୁ ଭୋଗ ଲଗଉନ୍, ଆଉ କିଛି ବି ବ୍ରତ, କିଛି ବି ଉପାସ କରୁଛନ୍ ବେଲେ ବି ଇ ଲଡୁକେ ବନେଇ କରି ଆପଣମାନେ ଖାଇପାରବେ। ତ ଦେଖୁନ୍, ଇନ ସବୁ ଲଡୁ ପୁରା ରେଡି କରିଦେଇଛେଁ, ଆଉ ଗୁଟେ ନଡ଼ିଆରେ ପ୍ରାୟ 20ରୁ 25ଟା ଲଡୁ ରେଡି ହେଇଯାଇଛେ। ଆପଣମାନେ ଲଡୁକେ 15ରୁ 20 ଦିନ ତକ୍ ଷ୍ଟୋର୍ କରି କରି ରଖି ବି ପାରବେ। ଆଉ ଇ ଲଡୁରେ ଗୁଡ଼୍ ପଡ଼ିଛେ, ବହୁତ ସାରା ଡ୍ରାଏ ଫ୍ରୁଟ୍ସ ପଡ଼ିଛେ, ଆଉ ଛୁଆମାନଙ୍କର ଲାଗି ବହୁତ ହେଲ୍ଦି ରେସିପିଟେ ଇଟା। ଆଉ ଭିଡ଼ିଓ ଭଲ୍ ଲାଗଲା ବେଲେ ଆପଣମାନେ ଲାଇକ୍ ସେୟାର ଗୁଟେ କରବେ, ଚ୍ୟାନେଲରେ ନୂଆ ଥିବେ ବେଲେ ସବସ୍କ୍ରାଇବ୍ ଗୁଟେ କରିଦେବେ। ଆଜିର ଭିଡ଼ିଓକେ ଇନ ରଖୁଛେଁ, ବାଏ ବାଏ।